ଇଟା କିନି ଆମେ ଶିବ ଭଗବାନକେ ବନସୁ ବୁନସା ସାରଲା କେ ଇଟା ଆମେ କିନି ଖେଇ ବସୁନା, ଯେହେତୁ ଭୋଗ ଦଉଥିଲେ ନା, ଯେ ଯେନେ ବସି ପାରଲା ଏଡ଼ି ବଡ଼ ଫିଲ୍ଡ ରେ। ତ ଏଇଟା ଆମେ ନାନୀ ସାଙ୍ଗେ ଏଇଟା ଛୁଆମାନକେ ଖୁଆବାର୍ ଲାଗି ଗୁଟେ ଠାନକେ ପଲେଇ ଆସୁନୁ। ତାପରେ ପାର୍ବତୀ ମା'କେ କିନି ଏଇଟା ପୂଜା ପୂଜି କରଛନ୍, ତାପରେ ଗଣେଶ ଷ୍ଟାର୍ଟ ହେବା, ତ ଆପଣମାନକେ ବି ଦେଖାମି ଚାଲ। ପ୍ରସାଦ ବି ବଢ଼ିଆ ଲାଗୁଥିଲା ଜାଣିଛ। ପ୍ରସାଦ ଖେଇ ଖୁଆ କରି ଆସ୍ଲା ବେଲେ ଦେଖନୁ ଯେ କିନି ଦୁଇ ଆଡ଼ୁ ପୂଜା କରୁଛନ୍ ତାଲି। ଆଉ ଏଟା ଝାଙ୍କରକେ କିନି, ଏବେ କିନି ଗାଁର ଝାଙ୍କରକେ ପୂଜା କରବେ ଦୁଇ ଆଡ଼େ, ଦୁଇ ପାର୍ଟି, ବର ପକ୍ଷରୁ ଆର୍ କନ୍ୟା ପକ୍ଷରୁ। ପହେଲା ତ ବର ପକ୍ଷରୁ ବେଲେ ଶିବ ଭଗବାନ ଯେନ୍ ମାତା ପିତା ହେଇଛନ୍, ସେମାନେ ପହେଲା ଏଟା ଝାଙ୍କରକେ ପୂଜା ବନ୍ଦା କରୁଛନ୍। ତାପରେ ଏଇଟା କନ୍ୟା ପକ୍ଷ ଆଡ଼ୁ ବି, ପାର୍ବତୀ ମା ପକ୍ଷ ଆଡ଼ୁ ବି ଏଇଟା ଝାଙ୍କରକେ ପୂଜା ପୂଜି କରି ଜୁହାର ମୁଡ଼ିଆ କରୁଛନ୍। ତ ଏଟା କିନି ଆମେ ପୂଜା ପୂଜି ସରଲା କେ ଆମେ ଏଟା ପାର୍କକେ ଟିକେ ବୁଲି ଆସୁଁ। ମନ୍ଦିର ଭିତରେ ଛୋଟିଆ ପାର୍କଟେ ଅଛେ, ଦେଖୁନ୍, ଛୁଆମାନଙ୍କର ବହୁତ ଖେଲବା ଜିନିଷ୍ ବି ଅଛେ। ତ ଫ୍ରେଣ୍ଡସ୍, ମୁଇଁ ଯେତେ ବି ଶୀତଳ ଷଷ୍ଠୀର ଭିଡ଼ିଓ ଛାଡ଼ିଛେଁ, ଆପଣମାନକେ କେନ୍ତା ଲାଗଲା ଯେ କହେବେ, ଆଉ ମୋ ଚ୍ୟାନେଲ୍କେ ଲାଇକ୍ ସବସ୍କ୍ରାଇବ୍ ଟିକେ କରିଦେବେ। ଜୁହାର, ଜୟ ମା ସମଲେଇ, ଟାଟା, ବାଏ ବାଏ, thank you.